ହ୍ୟାଲୋ ଦୋସ୍ତ, welcome to my new vlog. ଆପଣମାନେ କେନ୍ତା ଅଛନ୍? ଭଲ୍ ଅଛନ୍ କେନ୍? ଆଜି ଇଆଡ଼େ ଆମର୍ ଜୋର୍ ସେ ବର୍ଷା ହଉଛେ, ଦେଖି ପାରୁଥିବେ। ଇଟା ଦେଖୁନ୍, ବର୍ଷା ହଉଛେ ଜୋର୍ ସେ। ହେଥିର୍ଲାଗି ମୁଇଁ ଆଜି ସ୍କୁଲ ନି ଯାଇନ, ମୋର୍ ଦାଦା ଯାଇଛନ୍ ଆଜି ସ୍କୁଲ। ଦେଖୁନ୍, ବର୍ଷା ହଉଛେ। ଚାଲୁନ୍, ହିଆଡ଼େ ମଡ଼ା ପିଠା କରୁଛନ୍, ଦେଖାମା, ଚାଲୁନ୍। ଏ ଦେଖି ପାରୁଥିବେ, ଏଇଟା ଆମର୍ ମାମୁନି, ଏଇଟା ଆମର୍ ଘରର୍ ନାନୀ, ଏଇଟା ମଡ଼ା ପିଠା ବନଉଛନ୍ ଦେଖୁନ୍। ଆଉ ଏଇଟା ମୋର୍ ମା ଛାନୁଛନ୍ ଦେଖୁନ୍। ମା, କେନ୍ତା କରୁଛ? ଛାନୁଛନ୍ ତ ମଡ଼ା ପିଠା। ଗୋଟେ ଟେଷ୍ଟ କରିଦେ, ଖାଇଦେ। ଦେଖୁନ୍, କେନ୍ତା ଲାଗୁଛେ ଯେ ଟେଷ୍ଟ କରି। ମଞ୍ଜି, ନଡ଼ିଆ ଦିଆହେଇଛେ ପୁରା। ଭଲ୍ ଲାଗୁଛେ। ଦେଖୁନ୍, ଏଇଟା ଆମର୍ ଛୋଟ ମଡ଼ା ମୁଇଁ ବନେଇଥିଲି ଏଇଟା। ଆଉ ଏଇଟା ବଡ଼ ବଡ଼ ମଡ଼ା ମୋର୍ ନାନୀ ମାନେ ବନେଇଥିଲେ। ଦେଖୁନ୍, ଦେଖୁନ୍, ଏଇଟା ମୋର୍ ମା ଛାନୁଛନ୍। ଦେଖୁନ୍, ଆର୍ ଏଇଟା ମଡ଼ା ବନଉଛନ୍। ଏଇଟା ଆମର୍ ଘରର୍ ନାନୀ, ଆର୍ ଏଇଟା ଆମର୍ ମାମୁନି।